ଝୁଲୁଛେ। ବାବୁରେ, ସଖା, ମୋର ମୋର ପା କରୁଛେ ଝାନ, ଦଗି ଦେଉଛେ ଗା, ଏ ରାଧାର ଚନ୍ଦ୍ର ବଦନ ଝୁଲୁଛେ। ହଁ, ହଁ। କାଣା ଝୁଲୁଛେ? ହେନ୍ତା ଉପରେ ଉପରେ ଏଇଟା କାଁ ରସି ବନ୍ଧା ହେଇଛେ ଯେ ଝୁଲୁଛେ କେଁ? ଆରେ, ମୁଇଁ ଯଦି ସୁଇ ଦେମି ବୋଇଲେ ମୋର ମାଇ ଚେହେରାଟା ମୋର୍ ଆଖି ସାମନାରେ ଝୁଲି ଯାଉଛେ। ହଁ, ହଁ। ବାବୁରେ, ଆରେ ଆଖି ନାଇଁ ଝୁମୁରା, ଆରେ ଲାଗେ ନୁରା ନୁରା ରେ, ଲାଗେ ନୁରା ନୁରା। ଆରେ ଆଖି ନାଇଁ ଝୁମୁରା, ଆରେ ଲାଗେ ନୁରା ନୁରା ରେ, ଲାଗେ ନୁରା ନୁରା। ଏ ଦେଖିଲେ ପାଗଳ ବଝା ଲାଗୁଛେ, ଲାଗୁଛେ, ଲାଗୁଛେ। ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୋର ମୋର ପା କରୁଛେ ଝାନ, ଦାଗି ଦେଉଛେ ଗା। ଦେଖ ତ ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୋର ମୋର ପା କରୁଛେ ଝାନ, ଦାଗି ଦେଉଛେ ଗା। ଦେଖ ତ ରାଧାର ଚନ୍ଦ୍ର ବଦନ ଝୁଲୁଛେ। ସଖା, ମୋର୍ ମା କେଡ଼େ ଡରେଇଟା ତମେ ଜାନଛ? ବଢ଼ିଆ ଡରେଇଟା ମୋର୍ ମା। ମୋର୍ ଯଦି କାଣା ଗୁଟେ ହେଇଗଲା, ମରିଗଲା ରେ, ମୋର୍ ପୁଅ ବସି ଆଗ ପିଟି ହେଇଦେବା। ହେନ୍ତା ପିଲା, ଯେତେବେଲେ ମତେ ଜର ହେଇଗଲା, ମୋର୍ ମୁଡ ଫାଁ କରୁଛେ, ତାତି ନାଇଁ ଜର ଆନୁଥିଲା କିନି। ବାବୁରେ, କେନ୍ତା କଲେ ମୋର୍ ମା ଜାନଛ? ଆରେ, ମୋର୍ ମା ଦେଖେଇ ନେଲା ମତେ ଗୁଟେ ଗୁନିଆକେ। ଭାଲ୍ କେ କାଁ କାଁ କରିଛନ୍ କାଁ ବୋଲି। ହେଲେ ଗାଁର ଗୁନିଆ କାଁ ବୋଲେ ଜାନଛ? ଆରେ ଗାଁର ଗୁନିଆ ବୋଲା ଇଟା ପଙ୍ଗା ନଶା ହେଇଛେ। ଇଟା ସେ ଗୁନିଆ। ମୋର୍ ମା ଇଟାକେ ଦେଖେ ଗଲା, ଆମର୍ ଗୁନିଆକେ। ବାବୁରେ, ଆରେ ଗାଁର ଗୁନିଆ ବୋଲା ଇଟା ପଙ୍ଗା ନଶା ହେଇଛେ। ହେଲେ ମୋର୍ ବୁଆ ଗୁନିଆ ବୈଦକେ ତାର ଗୁନିଆ ମନକୁ ମୋର୍ ବୁଆ ବିଶ୍ୱାସ ନାଇଁ। ହେଲେ ମୋର୍ ବୁଆ ମତେ କେନକେ ଦେଖେଇ ନେଲା ଜାନଛ? ଆର୍ ବୈଦକେ ଦେଖାନୁ ଇଟା ମ୍ୟାଲେରିଆ ବଢ଼ିଛେ। ବୈଦକେ ଯେନ୍ତା ଦେଖେଇ ଦେନୁ, ବାବୁକେ ଟିକେ ବନେଇକରି ମ୍ୟାଲେରିଆ ବଢ଼ିଛେ ବଏଲା। ଆର୍ ଗାଁର ଗୁନିଆ ବୋଲା ଇଟା ପଙ୍ଗା ନଶା ହେଇଛେ। ଆର୍ ବୈଦକେ ଦେଖାନୁ ଇଟା ମ୍ୟାଲେରିଆ ବଢ଼ିଛେ। ଆର୍ କେନକେ ଯିମି କାଁ କରମି, କେନକେ ଯିମି କାଁ କରମି, କେନକେ ଯିମି କାଁ କରମି। ବୁଦ୍ଧି ମୋର୍ ନାଇଁ ଦିଶୁଛେ, ଦିଶୁଛେ, ଦିଶୁଛେ। ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୋର୍ ମୋର୍ ପା କରୁଛେ ଝାଳ ଦାଗି ଦେଉଛେ ଗା। ଦେଖ ତ ରାଧାର, ଦେଖ ତ ରାଧାର ଚନ୍ଦ୍ର ବଦନ ଝୁଲୁଛେ। ବାବୁରେ, ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜମଣ୍ଡନ, ଆର୍ ଯମା ଭଗ୍ନୀ କୂଳେ ବିଜେ ମୋହନ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜମଣ୍ଡନ, ଆର୍ ଯମା ଭଗ୍ନୀ କୂଳେ ବିଜେ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ, ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯାଇ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କେବେ ହରି ଦୁଃଖୀ ନାରାୟଣ, ନାରାୟଣ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଇନେ ତମର ଆକା ଶାଖା କେହି ନାହିଁ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। ପିଲା, ଗୁଟେ କାମ କରବାର୍ କେ ପଡବା। କାଣା କାମ କରବାକେ ପଡବା? ଦୂତୀ ବୁଢ଼ୀ କେ ଟିକେ ଡାକମା ବୋଲଛ। ଡାକଛେଁ। ତମେ କେନ୍ତା ଡାକ ଦିଅ? ଏତ୍କି ରାତିରେ ଗୁଟେ ବୁଢ଼ା ବୁଢ଼ୀକେ ଶୀତ କାକର ଦିନେ ଡାକବ ଯେ, କେକେରେ କରି ବାଟେ ମରିଗଲେ କେନ୍ତା କରବ? ବୁଢ଼ା ବୁଢ଼ୀ ବୋଲଛ? ହଁ। ନାଇଁ ସେ। କେନ୍ତା? ହେଟା ବୁଢ଼ୀ ପିଦର ପାଇଛେ। ଓହୋ, ବୁଢ଼ୀ ପିଦର ପାଇଛନ୍। ଦୁତି ଘରେ। ନି ହେଲେ ୟଙ୍ଗ ଅଛନ୍। ଏ, ପାନି କହ ତ, ଜଲୁଛେ। ଜଲୁଛେ ବୋଲେ ନି ଡାକୁଁ। ସଖା ପୁଡ଼ି ବୁଡ଼ା ଯିମା। ବାବୁରେ, ତାହେଲେ ଦୁତି ତ ଆମର ଅତି ବିଶ୍ୱାସୀ, ତାହେଲେ ଦୁତିକେ ଡାକଲେ ଆମର କାମଟା ହେଇପାରବା। କେନ୍ତା ବାତରେ ଡାକମା? ବାବୁରେ, ତାହେଲେ ଡାକମା, ନାଇଁ କି ନି? ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଆଇବେ ତ, ଆଇବେ ତ ସଖୀ। ତମକୁ ସଖୀ ବଏଲି କି? ଆଇବେ ତ ସଖୀ ବଏଲି। ହଁ, ହଁ। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଆରେ ଯମୁନା କୂଳରେ। ବାବୁରେ, ଆଗ ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଗଲା। ଆଜି ଯମୁନା କୂଳରେ, ଆରେ ଯାହା ଘଟିଗଲା ରେ, ଯାହା ଘଟିଗଲା। ମୁଇଁ ତ ହେତେ ଡାଲା ଭରମି ଦେଉଛେଁ ରାତି ଗୋ। ଖାଲି ଚମକୁଛେନ ସଖା। ବାଟା ଘାଟା ଗଲେ ବି ଏନ୍ତା ଏନ୍ତା ହଉଛେ, ବାଟା ଘାଟା ଗଲେ ବି ଏନ୍ତା ଏନ୍ତା ହଉଛେ, ଯେନକେ ଗଲେ ଖାଲି ଏନ୍ତା ଏନ୍ତା ହଉଛେ। ହୁଚକି, ଇ ପିଲାକେ ହୁଚକି ହେଲାନ ବୋଲଛନ୍ ନା, ଯେନକେ ଗଲେ ଏନ୍ତା କଲେ ପାନି ଟିକେ ପିଇ ବଲସି। ହେଲେ ମୁଇଁ ଚମକି କରି ହେନ୍ତା ହଉଛେ। ହେନ୍ତା କେଁ? ବାବୁରେ, ମୁଇଁ ତ ହେତେ ଡାଲା ଭରମି ଦେଉଛେଁ ରାତିରେ। ମୁଇଁ ତ ହେତେ ଡାଲା ଭରମି ଦେଉଛେଁ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଆସ, ଆସ ଗୋ, ଆସ, ଆସ ମୋର ଦୁତି। ଆଗ ଧାଜଗୁରିରେ କଲି ଅଟା, ମତେ ଦେଖି କାଣା ଭାବୁଥାଏ ଗୋ, ଦେଖି ମୁଲୁର ମୁଲୁର ହସୁଥାଏ। ହଁ। ହେଟା ତତେ ଦେଖିକିରି ବାନୁଥା ବୋ। କାଁ ବୋଲେ ସଖା? ଟିକେ କଲିଆ ଅଛେ ପିଲା ବୋଲିକିରି। କଲିଆଟା ବୋଲିକିରି ହସୁଥା। ସଖା, ହେ ମୁଡ଼େ ଯେନ୍ ବାଲ୍ ଲଗେଇଛ, ମୁଡ଼େ ଯେନ୍ ବାଲ୍ ଅଛେ, ହେଟା ତ କଲା ଅଛେ, ହେ ବାଲ୍କେ ରଖିଦେତେ କି ନି? ହେଟା ବି ଠିକ୍। ତାକର ଆଖିର ପିତୁଲା ତ କଲାଟା, ହେ ଆଖକେ ଟାଡ଼ି ଦେତେ କି ନି? ଟାଡ଼ିକିରି ଫିଙ୍ଗି ଦେତେ କି ନି? କୟଲ ତ କଲାଟା, ହେ କୟଲକେ କାଁ ହେଲା ମାଖୁଛ? ହେତ୍କି ଯଦି କଲା ବୋଲିକିରି ବାନୁଛନ୍ ବୋଇଲେ, ହେନ୍ତା ନି କହେବ ମତେ। ଧୁବଲାଟା ଲଗେଇ ଦେଇତେ କା? ହଁ, ଧୁବଲା କୟଲ ଲଗାତେ, ଆର୍ ପାଚଲା ବାଲ୍ ଲଗାତେ। ବାବୁରେ, ଆଗ ଧାଜଗୁରିରେ କଲି ଅଟା, ମତେ ଦେଖି କାଣା ଭାବୁଥାଏ ଗୋ, ଦେଖି ମୁଲୁର ମୁଲୁର ହସୁଥାଏ। ପାରିଥିଲ ଯେ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ଡାକୁଥାଏ, ପତ୍ରୀ ମାଲି ତାର ଝଲ କରୁଥାଏ। ପତ୍ରୀ ମାଲିଟେ ବି ପିନ୍ଧିଥିଲା। ଚାର୍ ଆଙ୍ଗୁଲ ହେବା ସଖା, ମୋର୍ ଆଖି ଡୋଗ କରି ହେନ ପଡଲା ଖାଲି। ଚାର୍ ଆଙ୍ଗୁଲିଆ ପତ୍ରୀ ମାଲିକେ ପଡିଥିଲା। ହଁ, ହଁ। ଇ ହେଇଥିଲେ ଚୁରେଇ କରି ଆଇଥିତା। ଇ ଭେକ ଘିଚି ନେସି। ବାବୁରେ, ଆଗ ତାର ବିନା ଧନ ନାଇଁ ବୁଝେ ମନ ରେ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ ରେ, ନାଇଁ ବୁଝେ ମନ। ଏ ଯଦି ହଁ କରତା ବୋଲେ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ତାର ଘରେ ମୁଇଁ ହଲିଆ ରହେତି। ତୁଇ ଯଦି ହଲିଆ ରହବୁ ବୋଲେ ମତେ ତୋର ପଛଲିଆ ହେଲେ କରିଦେ। ଦେଖ, ମୁଇଁ ହଲିଆ ଯିମି, ତାହାକେ ବେଲେ ପଛଲିଆ ନେମି। ଆର୍ କାଣା ପାଇମି ହୋ ମୁଇଁ? ନାଇଁ, ନାଇଁ। ତମେ ନାଇଁ, ମୁଇଁ ହଲିଆ ନାଁରେ ଥିମି, ତୁଇ କାମ କରବୁ, ମୁଇଁ ବଇଥିମି ବୋଲେ ହେବା। ନାଇଁ, ନାଇଁ। ତମେ କାମ କରବ, ମୁଇଁ ବସିକିରି ଦେଖୁଥିମି। ଓହୋ। ପଛଲିଆ ନେମି ଯେ। କେନ୍ତା କରି କରୁଛ ଯେ ମୁଇଁ ଦେଖୁଛି। ବାବୁରେ, ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ତାର ଘରେ ମୁଇଁ ହଲିଆ ରହେତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ସଖା ହୋ, ଆଗୋ ସଂସାତୀର ଭେଲିରେ ଥାଇ ଗୋ, ମୁଲକି ହସେ ମୋର ରାଧିକା ରାଗି গে, ଭାବୁଛେ କାଁ ମୋର କରମେ ନାଇଁ। ଅଛେ, ଅଛେ, ଉଠ ବୁଆ, ତୋର କରମେ ଅଛେ, ମୁଇଁ ଜାନଲି ନ। ଅଛେ ତ। କାଁ ସେ ହେତ୍କି ପଢୁଥିଲି ସିନେ। ବାବୁଜୀ, କାଏଁ ଯେ ଜାନଛ? ଆଗୋ ସଂସାତୀର ଭେଲିରେ ଥାଇ ଗୋ, ମୁଲକି ହସେ ମୋର ରାଧିକା ରାଗି ରେ, ଭାବୁଛେ କାଁ ମୋର କରମେ ନାଇଁ। ଆସ ଦୂତୀ ଗଣ ବଜାଇ, ନାଇଁ ହେଲେ ମୁଇଁ ନାଇଁ ପାରା ରହି ଗୋ, କାହାକେ କହେମି କଥା ଯାଇ। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଭାବୁଛେ ରାତି। ଏ ଧନ ଉଗ୍ରସେନ ବସି ରେ ଭାବୁଛେ ରାତି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ସଖୀ, ଏ ସଖା, ସଖା, ମୁଇଁ ଆସିଗଲେ ଦୂତୀ ବୋଲୁଥିଲି ନ। ହଏ, ହଏ। ଯେ ସଖା, ଏନ୍ତା କେ ଡାକଲେ ନାଇଁ ଆସନ୍, ଟିକେ ଭଡ଼ଭଡ଼େଇ କେ ଡାକ। ତଡ଼ବଡ଼େଇ କରି ଆବେ, ଭଏଁରି ହେଇଯିବେ ନବୀ। ହେଁ? ଡାକିଦେମା ନି ହେଲା। ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ରାଧାର ଚେହେରା ତ ପହଲା ନାଇଁ ଦେଖି, ପହଲା ତାକର ନନ୍ଦର ଚେହେରା ଦେଖିଲି। ହଏ, ହଏ। ବାବୁରେ, ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆରେ ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଗା ପହଁରା ଗୋ ଦୂତିକା, ହେଉଛେ ଜୁଗା ପହଁରା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆରେ ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଗା ପହଁରା ଗୋ ଦୂତିକା, ହେଉଛେ ଜୁଗା ପହଁରା। ଏ ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର ମନା ମାନି କରିଆ ଗୋ। ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର ମନା ମାନି କରିଆ ଗୋ। ରାଇକେ ବୁଝେଇ କହେବ। ଏ ଦୂତି ଆଗୋ, ରାନୀ ଆଗୋ, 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 ମୋର ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା ଆଗୋ, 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 ମୋର ସପୁର ମହିକେ ଆନି ଦେବୁ। ରାଧା ହେଲେ ଜୀବ ଗୋ, ଦୂତି ମହି ପରମ ଗୋ, ମହି ପରମ। ଆରେ ଆମର ଦୁହି ଜନ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲେ ଜୀବ ଗୋ, ଦୂତି ମହି ପରମ ଗୋ, ମହି ପରମ। ଆରେ ଆମର ଦୁହି ଜନ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ଏ ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର ମନା ମାନି କରିଆ ଗୋ। ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର ମନା ମାନି କରିଆ ଗୋ। ରାଇକେ ବୁଝେଇ କହେବ। ଆଗୋ ଦୂତି। ଇଟା ଦୂତିର ବର ଆଘ ଆଇଲେ କାଁ ବୋଲଛେ? ହେଁ? ହଏ, କାଁ କରବ? ହଏ, ହଏ। ବାବୁରେ। ଏ ଦୂତି ଆଗୋ, ରାନୀ ଆଗୋ, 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 ମୋର ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା। ଆରେ ଆସ ରେ ଗୋ ପରଦୁତିକା ନାରୀ, ଆରେ ତୁମର ବର ନାଚୁଛନ୍ ଉଧଲି ଉଧଲି ଖାଲି। ଆରେ ଆସ ରେ ଗୋ ପରଦୁତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେ ବଲି। ଆଗ ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ, ଶତ୍ରୁ ହେଲା କାମ। ଆର୍ ବହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖୀ, ସଖା, ସଖା, ହୟ, ହୟ, ଛୁଆ ଲୋକ ଟୁଣ ପିଛଲି ଯାସି। ଯେ ଶୁଣ ତ, ଯଦି ଦୂତୀ ଘରେ ଆସବେ, କିଏ ଗୁଟେ ଡାକୁଥିଲା ବୋଲେ ତୁମେ କାଁ ବୋଲବ? ମୁଇଁ ଆର୍ କାଁ ବୋଲବି, ବାବୁ ଡାକୁଥିଲା ବୋଲବି। ହୟ, ହୟ, ଭକୁଆ। ବାବୁ ବୋଲେ କେତେ ପ୍ରକାର ବାବୁ ଅଛନ୍। କେନ୍ ବାବୁ ଦେଖ, କେତେ ପ୍ରକାର ବାବୁ ଅଛନ୍। କେନ୍ ବାବୁ ନିକେ ଦୂତୀ ଯଦି ପଲେଇ ଗଲେ ବୋଲେ, ଆର୍ ପାଇବ କେଁ? ବା, କୋ ନାଇଁ କହ ତ, ଶୁଇଥିଲେ ବି ଉଠୁଛେ, ହେ ଭିତରେ ଧରିକି ପଲାମି ବୋଲଛି। ବାବୁରେ, ତ ସେଥିରୁ ତମେ କହେବ, ତୁମର ମାଘ ଚୁଲିଆ, ମଜୁର ଚୁଲିଆ, ତୁମର ସେ ନଟ ଖୁଟିଆ, ତୁମର ସେ ଜୁଏ ଲଗଉ ଡାକୁଥିଲେ ବୋଲବ। ହଁ, ହଁ। ଏ ବା, ମୁଇଁ ଯେ ଚାରି ଏରିଆ ନୁରି ନୁରି କି ନି ପାଉଥିଲି, ଜୁଏ ଲଗଉଥି। ଜୁଏ ଲଗଉଥି। କାଁ କରବ? ଧାନ ସିଝାମୁ। ହରେ ପୁଅ, ମୁଇଁ ଧାନ ସିଝାବୁ ଯଦି ତୋର ଘରକେ ମୁଇଁ ଜୁଏ ଲଗେଇ ଯିମି କାଁ? ହେନ୍ତା ଜୁଏ ଲଗଉ ନୁହେଁ ସେ। ଇନେ ଠିଆ ଠିଆ ମାର ଖାଇବ ହେନ୍ତା ଜୁଏ ଲଗଉ। ଏ ବୁଆ ଜୁହାର ମହାପୁରୁ ହେନ୍ତା ମାର କେ ବୋଲେ। ଚେଷ୍ଟା ଟିକେ କରମି କାଁ? ନାଇଁ ବୁଆ ଜୁହାର ମହାପୁରୁ ତତେ। ବାବୁରେ। ବାବୁରେ। ମତେ। ଆର୍ ଥିର୍ ପାନ୍ ଦେବୁ ଇଆଡ଼ର ଲୋକକେ। ବାବୁରେ, ଆରେ ଜାଇ ଫୁଲ ରେ, ଆରେ ଜାଇ ଫୁଲ, ଆରେ ଥାଲିରେ ଭାଙ୍ଗିଲି ପାନ, ଆର୍ ସତେ ଜାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ଆର୍ ଜାଇ ଫୁଲ ରେ, ଆରେ ଜାଇ ଫୁଲ ଥାଲିରେ ଭାଙ୍ଗିଲି ପାନ, ଆର୍ ସତେ ଜାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କା ଛନ ଛନ, ରାଧାର ଲାଗି ମନ କା ଛନ ଛନ, ଜାଇ ଫୁଲ ରେ, ସତେ ଜାଇ ଫୁଲ ସମିଆ ବିତି ଗଲାନ। ଆହା ଜାଇ ଫୁଲ ସମିଆ ବିତି ଗଲାନ। ଆମର ବାରିଆଡ଼େ ବାଉଁଶ କଟା, ଆମର ବାରିଆଡ଼େ ବାଉଁଶ କଟା, ଜାଇ ଫୁଲ ରେ, ସତେ ଜାଇ ଫୁଲ ଭେଟ ପଡ଼ଲେ ବନେ ହେତା, ସତେ ଜାଇ ଫୁଲ ଭେଟ ପଡ଼ଲେ ବନେ ହେତା। ଆହାରେ ମୋର୍ ଧନ କଷି ମାଖନ, ଆହାରେ ମୋର୍ ଧନ କଷି ମାଖନ, ଜାଇ ଫୁଲ ରେ, ସତେ ଜାଇ ଫୁଲ ଦିଶୁଛ ଚିକନ ଚାକନ, ଆର୍ ସତେ ଜାଇ ଫୁଲ ଦିଶୁଛ ଚିକନ ଚାକନ। ଆହାରେ ମୋର୍ ଧନ ଦୁବୁଲା ଲଟା, ଆହାରେ ମୋର୍ ଧନ ଦୁବୁଲା ଲଟା, ଜାଇ ଫୁଲ ରେ, ସତେ ଜାଇ ଫୁଲ କଥା ହେତା ଘଣ୍ଟା ଘଣ୍ଟା। ୱାୟାରଲେସ୍ ଫୋନ୍। ସତେ ଜାଇ ଫୁଲ କଥା ହେତା ଘଣ୍ଟା ଘଣ୍ଟା। ମୋବାଇଲ ନାଇଁ, ୱାୟାରଲେସ୍ ଫୋନ୍। ସତେ ଜାଇ ଫୁଲ କଥା ହେତା ଘଣ୍ଟା ଘଣ୍ଟା। ଆହାରେ ମୋର୍ ଧନ କୁହିଲା ଛତି, ଆହାରେ ମୋର୍ ଧନ କୁହିଲା ଛତି, ଜାଇ ଫୁଲ ରେ ଭରମି ଥିନି ଗଲା ରାତି। ତମକୁ ଜାଇ ଫୁଲ ସ୍ୱପ୍ନି ଥିନି ଗଲା ରାତି। ଆହାରେ ମୋର୍ ଧନ କଷି ଡୁମେର, ଆହାରେ ମୋର୍ ଧନ କଷି ଡୁମେର, ଜାଇ ଫୁଲ ରେ ହେଲନ ବିହାର ବତର। ଆର୍ ସତେ ଜାଇ ଫୁଲ ହେଲନ ବିହାର ବତର। ଆମକୁ କହୁଛେ ବଲି ନାଇଁ ଦେବ ଗାଲି, ଆମକୁ କହୁଛେ ବଲି ନାଇଁ ଦେବ ଗାଲି, ଜାଇ ଫୁଲ ରେ ମଇଁଷିର୍ ମାର୍ ଦେମି ଦେବେନ ଢୁଲିଆ, ମରୁଥିବୁ ଭାଲି ଭାଲି। ଆର୍ ସତେ ଜାଇ ଫୁଲ ମରୁଥିବ ଭାଲି ଭାଲି। ଆହାରେ ମୋର୍ ଧନ କୁହା ବାଇଗନ, ଆହାରେ ମୋର୍ ଧନ କୁହା ବାଇଗନ। ରହ। ଆରେ ଦେବେନ ଘରକେ ଗଲେ ହୋ ଦେସନ୍ ଖାଲି ଲେଥା ତୁନ। ସେ ଲେଥା ତୁନ ଫେନ୍ ଦେସନ୍ ଯେ କାଣା, ବେଙ୍ଗ ଛାଡ଼ିଦେଲେ ପହଁରି ଯିବା ଏ ମୁଡ଼ୁସା ସେ ମୁଡ଼ୁସା। ଆଜି ଯେନ୍ ଖଟା ଦେଇଥିଲେ ଆଜ୍ଞା ମାନେ, ଦେଖୁଛୁ ପରେ 11 ଦନା ଘିଚିଛି। ବୁଆଗୋ, ଆମର୍ ଘରେ ଏନ୍ତା ଲେଥା ନି ରାନ୍ଧବାର ବଏଲା। ଏ ତମର୍ ଘରେ ତ ଖାଲି ଢୋଡ଼କ ପାନ୍ କରସନ୍, ବେଙ୍ଗ ପଟେ ଛାଡ଼ିଦେଲେ ପିଲା ନି ବାହାରେ ନୁଆରେ। ଆରେ ଜାଇ ଫୁଲ ରେ, ସତେ ଜାଇ ଫୁଲ ସମିଆ ବିତି ଗଲାନ। ଆହା ଜାଇ ଫୁଲ ସମିଆ ବିତି ଗଲାନ।